ତ ହେ ଭାଇମାନେ, ମୁଇଁ ଆଜି ଯାଉଛେଁ ଟାଙ୍ଗର ଆଡ଼େ ବୁଲି, ଆର୍ ଆମର୍ ଆଡ଼େ ଦେଖ ଏନ୍ତା ଆର୍ କୁହୁଡ଼ି ପଡ଼ିଛେ ଯେ ନାଇଁ। ଦେଖ କାଁ ହେଲା ଏ କୁହୁଡ଼ି ପଡ଼ସି ମୁଇଁ ବି ନି ଜାନବାର୍। ଇ କପା ଗଛ ଆମେ ରାସ୍ତା ଥି ଗଲା ବେଲେ ଇ କପା ଗଛ ମାନେ ଜଗବାରଟା ଦେଖୁଥିବ। କପା ଗଛ ଜଗଲା ସାଙ୍ଗେ ଇ ମାନେ ଜଗୁଛନ୍ ଝୁନଗା ଯେ ନାଇଁ କହେସନ୍, ତମର୍ ଆଡ଼େ କାଣା ଯେ କହି ନି ପାରେ। ତ ଝୁନଗା ଜଗୁଛନ୍, ଆମେ ଇ ରାସ୍ତା ଥି ଯିମୁ ଟାଙ୍ଗର ଆଡ଼େ। ଆର୍ ଦେଖ ଇ ସାଇକେଲ ଇ ଆସିଥିଲା, ଆର୍ ଏମାନେ ବି ଯାଉଛନ୍। ଆର୍ ଟାଙ୍ଗର ଆଡ଼େ ବି ଏନ୍ତା କୁହୁଡ଼ି ପଡ଼ିଛେ ଯେ ନାଇଁ ତମେମାନେ ଦେଖି ପାରବ। ଆର୍ ଦେଖ ଇନ ଲୋକ୍ ବି ଏନ୍ତା ଦିଶା ବି ନି ଦେବାର୍, ସିଆଡ଼େ ଆସୁଥିଲେ ସେ ଦୁଇ ଲୋକ୍ ତ ଦିଶବାର୍ ବି ନି। ଆର୍ ଦେଖ ଏଡ଼େ ଏଡ଼େ ଗଛ୍ ମାନେ ବି ଅଛେ ଆର୍ ଦିଶବାର୍ ବି ନି। ଏନ୍ତା ତୁଡ଼େ କୁହୁଡ଼ି ପଡ଼ସି ବୋଲି ମୁଇଁ ବି ନି ଜାନଥେଇ। ଆମର୍ ଆଡ଼େ ଶୀତ୍ କରୁଛେ ବି ହେନ୍ତା ଆର୍ କୁହୁଡ଼ି ବି ପଡ଼ୁଛେ ଏନ୍ତା, ଯେନ୍ତା ଖରା ମାସ୍ ଭଲିଆ ଲାଗୁଛେ ବି, ଆର୍ ଫେର୍ ବି କୁହୁଡ଼ି ପଡ଼ଲାନ ଆଏଜଠାନୁ। କୁହୁଡ଼ି ପଡ଼ବାରଟା ତ ଦେଖ ଏନ୍ତା ଏନ୍ତା ହେଇଛେ, ଜଙ୍ଗଲ ମାନେ ଭଲିଆ ଦିଶଥିଲା। ଆର୍ ମୁଇଁ ଏନ୍ତା ଦିଶଛେଁ, ଇଠାନକେ ସକାଲ ପହଲାକେ ଆସଛେଁ ଯେ। ଆର୍ ମୁଇଁ ଯେନ୍ ଠାନକେ ଯାଇଥିନି ଦିନେ, ହେଠାନେ ଆସିଥିନି ଗାଧି ବେଲେ ଏନ୍ତା ଦିନେ ଖଣିଆ ହେଇଯାଇଛେ ନାକେ ଆର୍ ମୁହେଁ ଯେ ନାଇଁ। ବନ୍ଧକେ ଗାଧି ନି ଯାଇଥିନି, ଡ୍ୟାମ୍କେ ଗାଧି ଯାଇଥିନି। ଆର୍ ତ ଡ୍ୟାମର ଭିଉ ତମକେ ଦେଖାମି। ଆର୍ ଦେଖ ଏନ୍ତା ଆର୍ କୁହୁଡ଼ି ପଡ଼ିଛେ ଦିନେ, ଆର୍ ଦିନେ ଦେଖାମି ଡ୍ୟାମର ଭିଉ। ତ ଏ ଭିଡିଓକେ ଲାଇକ୍।